ତ ଦେଖୁନ୍ ସାଙ୍ଗମାନେ, ଆମେ ଏଛିନି ଦିପହର ଟାଇମ୍‌ରେ ଖାଉଥିଲୁ ଖାନା। ଆଉ କିଏ କିଏ ଖାଉଥିଲୁ, କେନ୍ତା ଜାଗାରେ ବସିକରି ବି ଖାଉଛୁ ଦେଖୁନ୍। ତ ଏନେ ଖାଉଥିଲେ ଗୌତମୀ, ଗୌତମୀର ବାପା। ତ ଗୌତମୀ ବାଛି ଖାଏ, ତ ସେ ଖାଲି ଦାଲ୍ ଭାତ୍ ଖାଉଛେ। ସାଇଡ଼୍‌ରେ ଦିଆହେଇଛେ ଟମାଟର ଖଟା ଟିକେ, ତ ସେଟା ବି ମୋର୍ ମୁହଁକେ ନାଇଁ ଯାଏ କହୁଛେ। ଦେଖୁନ୍, ଖାଉଥିଲୁ ଆମେ ଶୁଖୁଆ, ଦାଲ୍, ବନ୍ଧାକୋବି। ଏନେ ବସିଥିଲେ ଭାଉଜ, ସେନେ ମା, ଆଉ ଗୁଞ୍ଜନ ବୁଢ଼ୀ ଆମର ସବୁ ନଲି ଗୁରେଇ ଦେଲାନ ଦେଖୁନ୍। ଏ ଗୁନଗୁନ, ଏଇ, ସବୁ ନଲି ଗୁରେଇ ଦେଲାନ। ଶୋଇବୁ ଯା କହିଲେ ଶୋଇବାର ନାଇଁ, ଆଉ ଛୁଆଟା ପୁରା ଗୁନ୍ଦଲେଇ ହେଇ ହେଇ ରହୁଛି। ତ କେତେ ବଢ଼ିଆ ଲାଗୁଛେ, ସମସ୍ତେ ମିଶିକରି ଖାଉଛୁ ଯେ। ତମେ ମାନେ ବି ସମସ୍ତେ ଆସି ପକ, ମିଶିକରି ଖାଇମା, ବହୁତ ଭଲ ଲାଗବା। ମିଶିକରି ଖାଇମା। ଶୁଖୁଆ ରଖିଦେଇଛୁ। ଭାଉଜ ଖାଇଦେବେ ଚାବି ଚାବି, ଲେକିନ୍ ମୁଇଁ ନା ଖାଏ। କାଁ ଝୁରି, କାଁ ଝୁରି? ଖାଇସୁ ସାଙ୍ଗମାନେ, ରଖୁଛେ।